ଗଲା କିଛି ଦିନ ହେଲା ସୋସିଆଲ ମିଡ଼ିଆ ଆଉ ମିଡ଼ିଆରେ ଖବର ପ୍ରସାରଣ ହଉଛେ ଯେ ଗୁଟେ ଯେନ୍ ମହିଳା ରହିଛନ୍, ସେ ତାଙ୍କର୍ 2.5 ବର୍ଷୀୟ ଛୁଆ ଆଉ ତାଙ୍କର୍ ସ୍ୱାମୀକେ ଛାଡ଼ିକରି ଅଲଗା ଜଣଙ୍କର ସାଙ୍ଗେ ପଲେଇଛନ୍। ଆଉ ଗଲା କାଲି ଯାହା ଜଣା ପଡ଼ିଛେ, ସେହି ମହିଳାଙ୍କୁ ଆଉ ତାଙ୍କର୍ ଯେନ୍ ପ୍ରେମିକ ରହିଛନ୍, ତାଙ୍କୁ ବଲାଙ୍ଗୀରର ଯେନ୍ ରେଲୱେ ଷ୍ଟେସନ ରହିଛେ, ସେହି ଜାଗାରୁ ତାଙ୍କୁ ଧରାଯାଇଛେ। ତାରନୁ ବଡ଼ କଥା ଆଜ୍ଞା, ବର୍ତ୍ତମାନ ଆମେ ରହିଛୁଁ ବଲାଙ୍ଗୀରର ସଦର ଥାନାରେ, ଆଉ ସଦର ଥାନାକେ ତାଙ୍କର୍ କାଲସାଇପାଲିର ଏକା ଏସଏଚଜି ଗ୍ରୁପର ମହିଳାମାନେ ଆସିକରି ପହଞ୍ଚିଛନ୍, ଅଭିଯୋଗ ଆଣିଛନ୍ ଯେ ସେହି ଯେନ୍ ମହିଳା ରହିଥିଲେ ଲିଜା, ଯାହାଙ୍କର ନାଁ ରହିଛେ, ଯେ ପଲେଇଛନ୍ ତାଙ୍କର୍ ପ୍ରେମିକ ସାଙ୍ଗେ, ଆଉ ସେ ଏକା କିଛି ଦିନ ଆଗରୁ ଗୁଟେ 51,000 ଟଙ୍କାର ଲୋନ୍ ଉଠେଇଥିଲେ, ଆଉ ସେ ଲୋନ୍ ଆମାଉଣ୍ଟଟାକେ ସେ ଧରିକରି ପଲେଇ ଯାଇଛନ୍ ବୋଲିକରି ଆଜିନ୍ ଅଭିଯୋଗ ଆଣୁଛନ୍। ତାର୍ ସାଙ୍ଗେ ସାଙ୍ଗେ ଯେନ୍ ତାଙ୍କର୍ ସ୍ୱାମୀ ରହିଛନ୍, ତାଙ୍କର୍ ସ୍ୱାମୀ ବି ବର୍ତ୍ତମାନ ଛୁଆକେ ଧରିକରି ଥାନାର ଦ୍ୱାରସ୍ଥ ହେଇଛନ୍। ଆଉ କାଣା କହୁଛନ୍, ଆସୁନ୍ ସେମାନଙ୍କରନୁ ପ୍ରତିକ୍ରିୟା ନେମା। ମୁଇଁ ହେଉଛେଁ ଗୀତାଞ୍ଜଳି କାଲସେ, କାଲସେପାଲି। ଆର୍ ଆମେ ଚାରିଟା ମା ଗ୍ରୁପ୍ ଗଢ଼ିଥିନୁ, ତାହାକେ ମିଶେଇଥିନୁ। କାହାକେ? ସେ ଲିଜା ମାକେ। ହଁ। ଲିଜା ମାକେ ମିଶେଇଥିନୁ। ସେ ବଏଲା ଆଜି ଆମେ ଗ୍ରୁପ୍ କର୍ମା, ଆର୍ ମୋର୍ ପଏସା ଦରକାର୍ ହଉଛେ ବଏଲା, ଯେନ୍ତା କିନି ଆମେ ତାହାକେ ମିଶାନୁ, ଯେ ସତ୍ କରି କହ, ତୋର୍ ଇ ପଏସା ନେଲେ କାଁ କରବୁ ବଏଲାକେ, ନାଇଁ, ମୁଇଁ ପଏସା ନେମି, ଆରୁ ଏକା କିନି ମୁଇଁ ସୁନା। କେବର କଥା ଇଟା? 23 ତାରିଖ ଆଜ୍ଞା। ଆଉ ଏତକର୍ ତାପରେ କିନି ସେ ସବୁକେ ରାଜି ହେଲା, ଯେନ୍ତା କିନି ଆଜ୍ଞା ଆମେ ତାହାକେ ମିଶାନୁ ଏତକ। ହଁ, ମୁଇଁ ବୁଝାମି କିସ୍ତି କିସ୍ତି କରି, ଆର୍ ମୁଇଁ କେହନି ଆଡ଼େ କାହିଁ ନି ଯାଁ ବଏଲା, ଆର୍ କହେଲା ଯେନ୍ତା ଆମେ ହଁ କନୁ, ବିଶ୍ୱାସ କନୁ। ଆଜକେ ତାପରେ 5 ବରଷ ହେଲାନ, ଖଟଲାନ, ଛୁଆଟେ ହେଲାନ ଆଜ୍ଞା, କେନ୍ତା ବିଶ୍ୱାସ ନି କରୁଁ, ଘର୍ ମାଡ଼ି କରି ଯେନ୍ କାଲେ ଅଛି। ଆମେ ତାପରେ ତାହାକେ ମିଶାନୁ, ତାପରେ ଗ୍ରୁପ୍ ବାଲେ ଆମକୁ କହେଲେ ଯେ କିନି ଇ ମାକେ ଜାନିଛ? ହଁ, ଜାନିଛୁ, ହଁ, ଆମର୍ ପାଖେ ତାର୍ ଘର୍। ଆରୁ ଇ ମାକେ ରାଜି କରି କରି ମିଶାବ ତ? ହଁ, ମିଶାମୁ। ହଁ ଆଜ୍ଞା, ସେ ତ ସବୁ ହଁ ବୋଲୁଛେ ଆର୍ କହୁଛେ ବେଲାକେ ଆମେ କିନି ତାହାକେ ମିଶାନୁ ଏତକ। ଏତକର୍ ଆମେ ଗନୁ, ଗ୍ରୁପ୍ ଠାନ୍କେ ଦସ୍ତଖତ ଦେଇଗନୁ। ତାର୍ ମୁନୁଷ୍କେ ଭିଲ୍ କହେନୁ ଯେ କିନି ହଁ କଲା, ଆର୍ ସେନେ ରାଜି ହେଲା, ଫଟୁ ହେଲେ, ସେନେ ଟାଁପରେ ଦସ୍ତଖତ ଦେନୁ। ତାପରେ ଆର୍ ସବୁକେ ରାଜି କରାନୁ, ରାଜି କନୁ ଯେନ୍ତା କିନି ହଁ ବଏଲା, ହଁ ବଏଲେ ଯେନ୍ତା କିନି ଆମେ ଏତକର୍ ସେ ଗ୍ରୁପ୍ ନୁ ଏତକର୍ ପଲେଇ ଆସ୍ନୁ। ଏତକର୍ ପଲେଇ ଆସ୍ନୁ ଯେନ୍ତା କିନି, ଆରକ ଦିନ ଏତକର୍ କିନି ଠିକ୍ ଅଛେ ମା ମାନେ, ତମେ ଯଉଛ, ସବୁ ମା ରାଜି ହେଲ, ଆମେ ପଏସା ପକାନୁ ଖାତାରେ ବଏଲେ, ହଁ ଆଜ୍ଞା ପକନ୍ ବଏନୁ। ଯେନ୍ ଦିନ ଆଜ୍ଞା ପଏସା ପକେଇଦେଲେ କିନି, ଆମେ ସେଦିନେ ଆମର୍ ଗାଁଟେ ଥିଲା, ବିହାଘରଟେ ଥିଲା, ଆମେ ବିହାଘର ଗନୁ, ତାହାକେ ପଚରେଇ ଗନୁ ଯେ ତୁଇ ପଏସା କାଢ଼ଲୁ ନ? ହଁ, ମୁଇଁ ନାନୀ ଅଧା କାଢ଼ିଛେଁ ପଏସା ବଏଲା। କେତେ ହଜାର? 51,000। 51,000 ଯେତେବେଲେ କିନି ମୁଇଁ ଗନି, ତୁଇ ଲିଜା ପଏସା କାଢ଼ଲୁ ନ? ହଁ, ମୁଇଁ କାଢ଼ଲି ନ ନାନୀ। କେତେ କାଢ଼ିଛୁ? ନାଇଁ ନାନୀ, ମୁଇଁ ଅଧା ପଏସା କାଢ଼ି ଆନିଛେଁ, ଆର୍ ଅଧା ପକା ପାସବୁକ୍ରେ ଅଛେ ବଏଲା। ହଁ, ହେନ୍ତା ହେଲେ ଦେଖ ସେ ଭାଇ କାଢ଼ିଛୁ, ଆରୁ ତୁଇ ଏନ୍ତା କରବୁ, ଆର୍ ଆମେ ତ ବିହାଘର ଯଉଛୁଁ, ଆର୍ 6 ତାରିଖେ ଆମର୍ କିସ୍ତି ଅଛେ, ଆର୍ କିସ୍ତି ବାନ୍ଧମା ବେଲାକେ, ହଁ ନାନୀ ବାନ୍ଧମା ବଏଲା। ଇ ପଏସା ତୁଇ ଆନୁଛୁ ସତେ କାଁ କରବୁ କହ ବଏନି ମୁଇଁ। ନାଇଁ, ଇଟା ଆମେ ଏନ୍ତା କରମୁ, ସେନ୍ତା କରମୁ, ଆରୁ ସୁନା ଟିକେ ଘିନମୁ, ଆରୁ ଆମର୍ ଘରେ ତ ଦେଖୁଛ ଏନ୍ତା ସେନ୍ତା ବୋଲିକରି ସେ ସବୁକେ କହେଲା ଯେନ୍ତା ଆମେ ରାଜି କନୁ ଆର୍ ତାହାକେ ତୋର୍ ଗ୍ରୁପ୍ରେ ମିଶାନୁ ଭଲ୍ ବୋଲିକରି। ଆରୁ ସେ ସାର୍ ମାନଙ୍କୁ ଭିଲ୍ ଭଲ୍ ଆଜ୍ଞା ବୋଲିକରି ଆମେ କହେନୁ। ଆର୍ ଇଥିର୍ ଭିତରେ ଏନ୍ତା କରବା ବୋଲି ଆମେ ଜାନିଛୁ କେଁ ଆଜ୍ଞା? ପଡ଼ଲା ଯେନ୍ତା କିନି ସେ କାଢ଼ଲା ପଏସା, ଆରୁ ଥରେକର୍ ପଏସା ଆନଲା, ଆର୍ କାହିଁ ନି ଯାଇ। ଆର୍ ଥରେ ଯେନ୍ତା ପଏସା କିନି ସେ 30,000 କାଢ଼ଲା, ଆଝି କାଢ଼ତା, ଆର୍ ଆରକର୍ ଦିନ ସକାଲେ ବେଲେ ସନ୍ଧ୍ୟାରେ ମୁଇଁ ତାର୍ ଶଶୁରକେ ଭାତ୍ ନେଇ ଦଉଛେଁ ବଏଲା, ତାକର୍ ଘର୍ ଦୁଇ ଜାଗାରେ ଅଛେ ତ, ତାର୍ ମୁନୁଷ୍କେ ଭାତ୍ ଦେଇଦେଲା, ଆର୍ ଏତକର୍ କିନି ମୁଇଁ ଭାତ୍ ଦେଇକରି ବାପାକେ ଆଉଛେଁ ବଏଲା, ଆର୍ ତମେ ଖାଉଥ ବଏଲା, ଛୁଆକେ ବସେଇଦେଲା, ଆର୍ ସେ ଫୋନ୍ ଟିକେ ଦିଅ ତ, ଆର୍ ମୁଇଁ ଫୋନ୍ ଟିକେ କରବାର୍ ଅଛି, ଆର୍ ଫୋନ୍ କରିଛନ୍ ବଏଲା ଯେନ୍ତା, ହଁ ବଏଲେ ଯେନ୍ତା କିନି ଇ ବିଚରା ଏତକର୍ ସେ ଇ ମୋବାଇଲ୍ ତମେ ରଖ ଆର୍ ମତେ 20,000 ଟଙ୍କିଆ ମୋବାଇଲ୍ ଦିଅ ବଏଲା। ସେ ମୋବାଇଲ୍ ଦେଇଦେଲା ଏତକର୍ ସେ ବିଚରା, ଦେଲା ଯେନ୍ତା କିନି କଥା ଲାଗଲା, ଆର୍ ଏତକର୍ ସେନେ ପରେ ଭାତ୍ ଦେଇଦେଲା, ଆର୍ ଏତକର୍ ମୁଇଁ ଝାଡ଼ାଟେ ଯାଉଛେଁ ବଏଲା। କେ ଆଜ୍ଞା ନି ଯାଉଁ ବଲମା କେଁ? ଏକର୍ ସେ ଗଲା ଯେନ୍ତା କିନି ପରେ, ଇମାନେ ଏତକର୍ କେନ୍ତା ହେଲା, ନି ଆଏଲା, ନି ଆଏଲା ବୋଲି ବହୁତ୍ ବେଲ୍ ଦେଖଲେ, ଦେଖଲେ ଯେନ୍ତା 10 ବାଜିଗଲା, 10ରୁ 11 ବାଜିଗଲା, ସନ୍ଧ୍ୟା ହେଇଗଲା, ପୁରା ବହୁତ୍ ରାଏତ୍ ହେଇଗଲା ବି ନି ଆସ୍ଲା। ନି ଆସ୍ଲା ଯେନ୍ତା ଇମାନେ ଏତକର୍ କିନି ନୁରା ଖୋଜା କଲେ ଯେନ୍ତା କିନି ଏକର୍ ପତା ପାଇଲେ, ପାଖର୍ ଲୋକମାନେ ନି କହେବେ କାଏଁ ଏନ୍ତା କେନ୍ ପାଖର୍ ଗାଁ ମାନେ, ସେ ତ ଯଉଥିଲା ଅମକାର୍ ସାଙ୍ଗେ ଢିମକାର୍ ସାଙ୍ଗେ ବସିକରି ବଏଲେ ଆର୍ କହେଲେ ଯେନ୍ତା କିନି ଆମେ ଏତକର୍ ତାହାକେ ନୁରି ବସ୍ନୁ। ଯେନ୍ କାଲେ ତ ଆମର୍ ଗ୍ରୁପ୍ ଆନିଛେ, ଆମେ ବାଧ୍ୟ ନୁରମୁ ନା, 50,000 ଟଙ୍କା ସେ ପିଲାକେ ଯେନ୍ କାଲେ ସେ ନି ଦେଇ, ବାଧ୍ୟ ତ ଆମେ ତାହାକେ ନୁରମୁ ନା, ତାହାକେ ଏତକର୍ ନୁରନୁ। ଆମେ ବିହାଘରୁ ଆସ୍ନୁ ଯେନ୍ତା ସେ ଅମକା ପଲେଇଗଲା, ପଲେଇଗଲା, ପଏସା ଧରିକରି ପଲେଇଗଲା ବଏଲେ ଆର୍ ହଁ, ଅନ୍ୟ ପିଲାର୍ ସାଙ୍ଗେ। ଇହାଦେ ଆନବେ ଯେ ଆଜ୍ଞା, ସେ ତାକେ ଆନି ଯାଇଛନ୍। ଆମେ ତାହାକେ ଖାଲି ପଚରାବାର୍ ଅଛି ଯେ କେନ୍ କାରଣ ଲାଗି ତୁଇ ଆମନେ ଗ୍ରୁପ୍ କଲୁ ଆର୍ କାଁ ଥିର୍ ଲାଗି ପଲାଲୁ? ଆଜି ଆପଣ ହେଥିର୍ ସଦର ଥାନାକେ ଆଇଛନ୍? ହଁ, ଆମେ ହେଥିର୍ ଗନୁ ସେ ଥାନାକେ ଆଇଛୁଁ ଆଜ୍ଞା। ସେ ଆମକୁ ପଏସା ଦେଇଦଉ ଆର୍ ସେ ଯାହିଁ ଯିବା ଯାଉ। ହଁ, ତାକର୍ ଛୁଆକେ ଆନିଛୁଁ ଆଜ୍ଞା। ତାର୍ ଛୁଆକେ ଆନିଛୁଁ। 2.5 ବର୍ଷିଆ ଛୁଆ ଗୁଟେକେ ଛାଡ଼ିକରି ଯିବାର୍ କଥା? ସେ ପରେ ମା ଜନ୍ମ କରିଛେ ପରେ, ଯଦି ତାର୍ ହେତ୍କି ମନ୍ ନି ଥାଇ ବଏଲେ ତ ସେ ଛୁଆ ଜନମ୍ ନି କରି କରି ଆଗରୁ ପଲେଇ ଯିବାର୍ କଥା। ହଁ, ସେ ଗୁଟେ ମା'କେ କାଣା ଆମେ ଭଲି କରି ଭାବୁଛୁଁ। ସେ ଯଦି ମା'ଟେ ହେଇଥିତା ବେଲେ ମା'ର ଛୁଆକେ ଦେଇଥିତା। ଆଜକେ ଆମେ ବି ଆଜ୍ଞା କାର୍ ଘରେ ଝଗଡ଼ା ନି ହେବାର୍ ମାହେଜି ମୁନୁଷ୍, ସମକରର୍ ଘରେ ଝଗଡ଼ା ହଉଛନ୍। କାର୍ ମୁନୁଷ୍ ମଦ୍ ନି ପିବାର୍, ଗଞ୍ଜେଇ ନି ଖାଏବାର୍? ଆମେ ପରେ ଘର୍ କରି ଆଇଛୁଁ, ଘର୍ କରଲାଟା ଘର୍ ଖଟଲେ ଯାକ ଚଲସି। ଛୁଆ ପିଲା ଆମେ ବି ଜନମ୍ କରିଛୁଁ, ଆମେ ବି ମେଟ୍ରିକ୍ +2 ପଢ଼ାନୁ ନ ପୁଅ ଝିକେ, ଆମେ କେନ୍ତା ଧୈର୍ଯ୍ୟ ଧରି କରି ଅଛୁଁ। ଆମେ ପରେ ଘର୍ କରି ଯାଇଛୁଁ। ମା ବୁଆ ଥରେ ବିହା କରସନ୍, ହଜାର ଥର କରସନ୍ କେ? ମା ବୁଆ ତ ପଲାବୁ କାର୍ ସାଙ୍ଗେ ଯା ରେ ଝି ନି ବଲନ୍। ଆମର୍ ଗୁଟେ ବୁଦ୍ଧିଟେ କରବାର୍ କଥା, ଜ୍ଞାନଟେ କରବାର୍ କଥା ଯେ ଆମେ ମା ବୁଆଙ୍କୁ ଯାହାକେ ଦେଇଛୁଁ, ଆମେ ଘରଟେ କରିଛୁଁ, ମୁନସନ୍ ଆମର୍ ଦିନ୍ ଯଉ ବଲସନ୍ ଲୋ। ଆଜ୍ଞା, କେନ୍କେ ଗଲେ କାଣା ହେବା କେଁ? ହେଁ? ସେ ତ ନିଜେ ଜାନବାର୍ କଥା। ଇଟା ତାହାକେ ଲୋକ୍ ଭଲ୍ ବଲୁଛନ୍? ଭଲ୍ଟା ଭଲ୍ ହେଲେ ଭଲ୍ ବଲସନ୍ ପାଞ୍ଚ ଲୋକ୍। ସେ କଥା ତ ସେ ବୁଝବାର୍ କଥା। କାଲସେବାଡ଼ି ରହିଛୁଁ, ତମ୍ କାଲସେ। କାଲି ଜାନିଥିନୁ ଇନେ ଆସିକରି ଅଛନ୍ ବୋଲି ଇନେ ଆଇସିଥିନୁ ଆମେ। ଯେନ୍ ଘରେ ଭାତ୍ ଖାଇବାର୍ ଲାଗି ମତେ ଦେଇଥିଲେ। ମିସେସ୍ ହେ। ଆପଣଙ୍କ ମିସେସ୍? ହଁ। ତାଙ୍କର୍ ନାଁ କାଣା? ଖାଇବାର୍ ଦେଲେ ଲିଜା। ଖାଇବାର୍ ଦେଇଦେଲେ ମତେ। ଆରୁ ନନୀକେ ବାଏର୍ ଆଡ଼େ ଗଲେ, ବାପା ନ ଫୋନ୍ଟେ କଥା ଲାଗ୍ମି ବୋଇଲେ ମୋର୍ ମୋବାଇଲ୍ ନେଇଗଲେ। 20,000 ମୋବାଇଲ୍ ଦେଇଥିନି, ନେଇକରି ଗଲେ। ବାପା ନ କଥା ଲାଗବ ବୋଇଲେ ସେ ବାରିଆଡ଼େ ନନୀ ଇ ଛୋଟ ଛୁଆକେ ଛାଡ଼ିଦେଲେ। ମୁଇଁ ଭଟ୍ଟା ଆଡ଼େ ଅଛେଁ ବୋଇଲେ ସିଆଡ଼ୁ ନି ଥାଏନୁ, ପଲେଇଗଲେ। ଖୋଜା ଖୋଜି କନୁ, ପତା ମାନେ ଯେ ଯେତେବେଳେ ଆସ୍ବେ ତ ଭଟ୍ଟା ଆଡ଼େ ଯାଇଛନ୍ ବୋଲି ଭାବନୁ ଏଟା। ଆରୁ ପଲେଇଗଲା ପରେ ଶୁନୁ ଶୁନୁ ଆସ୍ବା ତ ଏତେବେଲେ ବୋଲିକରି, ଜଲ୍ଦି ପଲେଇ ଆସ୍ବେ ବୋଲିକରି। ହେତେବେଳେ ଫୋନ୍ ଫୁନା କନୁ, ହେତେବେଳେ ମୋବାଇଲ୍ଟା ଯେନ୍ଟା ସୁଇଚ୍ ଅଫ୍ କରିଦେଲେ। ସବୁବେଲେ ନା ତ ଚାଲୁଥିସି ନା ଫୋନ୍, ସୁଇଚ୍ ଅଫ୍ କରିଦେଲା ବେଲେ ହେନୁ ଆରୁ ନୁରି ବସ୍ନୁ ଆମେ। କିଛି ନି ଜାନି। ମୁଇଁ ମିସ୍ତ୍ରୀ କାମ୍ କରସି, କୁଲି ମଜୁରୀ କାମ୍। ମୁଇଁ ସକାଲୁ କାମ୍ କରିଗଲେ ମୁଇଁ ବେଲବୁଡ଼ା ଢୁକେଁ 6 ବଜେ। ମୁଇଁ ମୋବାଇଲ୍ ମୁଲା ଧରେ ବି ନି ବି। ହେନ୍ତା କଥା ଲାଗଲା ମୋର୍ ସାଙ୍ଗେ ସାଙ୍ଗେ ହେନ୍ତା କଥା ଲାଗେ ନା, ମୁଇଁ ହେନ୍ତା କଥାବାର୍ତ୍ତା କିଛି କାର୍ ସାଙ୍ଗେ କଥା ନାଇଁ ଲାଗୁଥି। ନା, କିଛି ଟୋଟାଲି ମୁଇଁ ନି ଜାନିଥି। ଗଲା ବେଲେ ଘରୁ ସବୁ ତାର୍ ମାନେ ନନୀ ଚନ୍ଦା ଚୁନ୍ଦା ସବୁ ନେଇଛନ୍, ଯେନ୍ ଏକାଉଣ୍ଟ ଖୋଲିଥିଲେ, ଯେନ୍ ଦିନ ଗ୍ରୁପ୍ ଉଠେଇଥିଲେ, ସେଟା ଯେନ୍ଟା ମୁଇଁ ବି ସାଙ୍ଗେ ଯାଇଥିଲେ, 20,000 ପହେଲା ଖାତାରୁ ଉଠେଇଥିଲେ, ଆଉ ବାକି ପଇସା ଖାତାରେ ଥିଲା, ସବୁ ନେଇକରି ତାମାନେ ଯେଦିନ ଉଠାଲେ ସେଦିନ ଆର ଦିନ ସକାଳୁ ସନ୍ଧ୍ୟା 8 ବଜେ ସୋମବାର ଦିନ 23 ତାରିଖ ଦିନ, ସେଦିନ ରାତିରେ ଫେରାର। ପିଲାକେ 5 ବରଷ ଜେଲ୍ ହେବାର୍ କଥା ସଜା ଧରିଛେଁ ମୁଇଁ। ଯେନ୍ଟା ରିଟର୍ନ କରିଦେଇଛେ ମତେ, ଯେନ୍ଟା ରିଟର୍ନ କରିଛେ, ମୋର୍ ପଇସା ଖାଲି ଯେତେ ନେଇଛେ, ସେତେ ଖାଲି ମୋର୍ ରିଟର୍ନ କରିଦଉ, ଯେନ୍ଟା ନେଇଛେ, ଆର୍ ପିଲାକେ 5 ବରଷ ଜେଲ୍ ହଉ। ଆଉ ନାଇଁ ଚାହବାର୍। ଛୁଆରେ ଯେନ୍ ପଇସା ଆନବାର୍ ଲାଗି ଚାହୁଁଛେଁ ମୁଇଁ, ଛୁଆ ନାଁରେ ମୁଇଁ ଭରିଦେମି। ହଁ।